ହ୍ୟାଲୋ ଫ୍ରେଣ୍ଡ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ। ମୁଇଁ ପୁଣି ଥରେ ନୂଆ ଭିଡ଼ିଓ ଅପଲୋଡ଼ କରିଛେଁ, ଯେନ୍ଟା କି ଆପଣମାନେ ଦେଖିପାରବେ। ଇ ଯେନ୍ ଜାଗା ଦେଖଉଛେଁ, ଆପଣମାନେ ତ ଜାନିଥିବେ, ଇଟା ହେଲା ହୀରାକୁଦ ଡ୍ୟାମ୍। ଇ ଜାଗାରେ ବୋଟିଂର ସିଷ୍ଟମ୍ ଅଛେ, ଆପଣ ବୋଟିଂରେ ଯାଇପାରବେ ପାଣି ଭିତରକେ। ପ୍ରାୟ 20 କିଲୋମିଟର ବୋଧେ ଅଛେ ବୋଟିଂ ସିଷ୍ଟମ୍। ତ ଯେବେ ବି ଆଏବେ, ଇ ଜାଗାକେ ଆସବେ ବୋଟିଂ ଲାଗି। ସାଇଡ଼୍ରେ ଫେର୍ ଆପଣମାନେ ଖାଇବାର୍ ଲାଗି ଅଛେ ଦୋକାନ, କିଛି ଅସୁବିଧା ନାଇଁ ହୁଏ। ଦୋକାନ ଲାଗିଛେ, ସବୁ ଜିନିଷ୍ ଇପାକେ ମିଲୁଛେ। ତ ଆପଣ ଇନେ କିଣିକରି ଖାଇପାରବେ। ତାର୍ ପାଖେ ଗୁଟେ ମନ୍ଦିର୍ ଅଛେ, ଆମେ ତ ମନ୍ଦିର୍କେ ଯାଇ ନାଇଁ ପାରି, ଯେହେତୁ ମନ୍ଦିର୍ ବନ୍ଦ ଥିଲା। ଇନେକେ ବହୁତ ବସ୍, କାର୍ ମାନେ ଆଇସଛନ୍ ବୁଲବାର୍ ଲାଗି। ଇ ରାସ୍ତା ଯେନ୍ ଦେଖଉଛନ୍, ଇଟା ଡେବ୍ରିଗଡ଼ ଯାଇଛେ। ସେନୁ ଆମେ ପଲେଇ ଆସ୍ଲୁ। ଇଟା ହୀରାକୁଦ ଡ୍ୟାମ୍, ଯେନ୍ଟା କି ବାନ୍ଧିଛନ୍ ମହାନଦୀକେ। ତ ଇ ଜାଗାରେ ବିଦ୍ୟୁତ୍ ଉତ୍ପତ୍ତି ହେସି, ବିଦ୍ୟୁତ୍ ତିଆରି ହେସି, ବିଦ୍ୟୁତ୍ ବାହାରିସି। ଦେଖନ୍, ଇ ଜାଗା ଆପଣମାନକେ ଭିଜୁଆଲ୍ ମାଧ୍ୟମରେ ଦେଖଉଛେଁ, ଇଟା ବିଦ୍ୟୁତ୍ ବାହାରିସି ଇନେ, ଆରୁ ଇନୁ ସପ୍ଲାଇ ହେସି ବିଦ୍ୟୁତ୍। ସେଥିର୍ଲାଗି ଆମର୍ ହୀରାକୁଦ ଡ୍ୟାମ୍ ପ୍ରସିଦ୍ଧ। ମୁଇଁ ଡ୍ୟାମ୍ ପାଖ୍କେ ମୋର୍ କ୍ୟାମେରାକେ ନଉଛେଁ। ଯେନ୍ ଇଟା ଦେଖୁଛନ୍, ପାଖେ ପୋଲିସ୍ ଜଗି କରି ରହୁଛନ୍, ଭିତରକେ ନାଇଁ ଛାଡ଼ବାର୍। ଇ ଜାଗା ଦେଖନ୍, ଇନେ ଗୁଟେ ଗେଟ୍ ଅଛେ ଇଟା, ଇନେ ପୋଲିସ୍ ଜଗି କରି ରହୁଛନ୍। ବର୍ତ୍ତମାନ ଆମେ ପଲେଇ ଆଇଲୁ ନେହେରୁ ମିନାର। ତ ଦେଖନ୍, ଏବେ ଆମେ ନେହେରୁ ମିନାର ଉପରକେ ଯିମୁ। ଉପରକେ ଯାଇକରି ଆପଣମାନକେ ମୁଇଁ ସିନେରୀ ଦେଖାବି, ଯେନ୍ଟାକି ହୀରାକୁଦର ଡ୍ୟାମ୍। ପୁରା ଉପରୁ ଭିଡ଼ିଓ ବନାବି, ଆପଣମାନକେ ଦେଖାବି। ମୁଇଁ ଯାଉଛେଁ ଉପରକେ, ସେତେବେଲ୍ ତକ୍ ଆପଣ ୱେଟ୍ କରନ୍। ଦେଖନ୍। ଏଟା ଯାଉଛୁଁ ଉପରକେ। ଏଟା ମୁଇଁ ବୁଲେଇ କରି ଭିଡ଼ିଓ ଆପଣକେ ଦେଖଉଛେଁ, ବୁଲେଇ ବୁଲେଇ। ଉପରକେ ନାଇଁ ପହଞ୍ଚିବାର୍ ତା। ଆପଣ ଟିକେ ଧୈର୍ଯ୍ୟ ଧରନ୍, ମୁଇଁ ଆପଣକେ ପୁରା ମିନାର୍କେ ଗଲା ପରେ ଦେଖଉଛେଁ ଭିଡ଼ିଓ। ବର୍ତ୍ତମାନ ପହଞ୍ଚି ଗଲୁ ନେହେରୁ ମିନାର। ଏବେ ପୁରା ଉପରକେ ଇଟା ଯାଉଛୁଁ। ଦେଖନ୍, ଇଟା ଉପରେ ଅଛୁଁ। ନେହେରୁ ମିନାରର ପୁରା ଉପରେ ଅଛୁଁ। ଏଟା ମୁଇଁ ଭିଡ଼ିଓ ବନଉଛେଁ। ହେଲେ ମୁଇଁ ଡରି କରି ସାଇଡ଼୍କେ ନାଇଁ ଯିବାର୍, ମକେ ଡର୍ ଲାଗି ଯାଉଛେ, ସେଥିର୍ ଲାଗି ମୁଇଁ ଗୁଟେ ଜାଗାରେ ଠିଆ ଉଠି କରି ଭିଡ଼ିଓ ବନଉଛେଁ। ତ ମୋର୍ ଭିଡ଼ିଓ ଦୂରଟା ଟିକେ କ୍ୟାପଚର୍ ନାଇଁ ହେଇପାରୁଛେ ଡରି କରି। ଦେଖନ୍, ଇ ଜାଗାରେ ଆପଣ ବୁଲି ପାରବେ ଚାରିଆଡ଼େ ଆର୍ ଭିଡ଼ିଓ ବନେଇ ପାରବେ ମିନାରର ଉପରେ। ଏଟା ଦେଖନ୍, ନେହେରୁ ମିନାର। ମତେ ତ ବହୁତ ଡର୍ ଲାଗୁଥିଲା, ସେଥିର୍ ଲାଗି ମୁଇଁ ନାଇଁ ଯାଇ ଉପରେ ଥାଇକରି ଖାଲି ଭିଡ଼ିଓ ବନାଲି ଗୁଟେ ଜାଗାରେ। ଆପଣକେ ଦେଖଉଛେଁ, ଏଟା ପାଣି, ପାଣି ତ ଆଖି ନାଇଁ ପାଏବାର୍, ପାଣି ଭଲିଆ ବି ନାଇଁ ଦିଶବାର୍, ବହୁତ ପାଣି ଅଛେ। ତ ଆପଣମାନେ ଯେବେ ବି ଆସୁଛନ୍ ହୀରାକୁଦ, ଆସଲେ ବୁଲି ଆସବେ ଇ ଜାଗାକେ, ବହୁତ ଭଲ୍ ଲାଗୁଛେ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ହେଲା JB official. ତ ଆପଣମାନେ ସବସ୍କ୍ରାଇବ୍ କରବେ ଇ ଚ୍ୟାନେଲ୍କେ ବୋଇଲେ ମୋର୍ ନୂଆ ନୂଆ ଭିଡ଼ିଓ ଦେଖିପାରବେ। ତ ଆପଣର କମେଣ୍ଟ, ଆପଣର ଲାଇକ୍, ଆପଣର ସେୟାର, ଆପଣର ସବସ୍କ୍ରାଇବ୍ ଏକା ମତେ ଆଗକେ ବଢ଼ାବା। ଆରୁ କମେଣ୍ଟ କରନ୍, ଭୁଲ୍ ଥିଲେ ମୁଇଁ ସେଟାକେ ସଂଶୋଧନ କରବି। ଧନ୍ୟବାଦ, ରହିଲି, ନମସ୍କାର।